ତତେ କେନ୍ ଛୋଟ ଖୁରି ଗୁଟେ ଦେଇଦେମି ନି? ହଁ। ଏନ୍ତି। ଭାତ, ଦାଲ୍, ମାଂସ। ତ ମାଂସ ଦେଖୁନ୍, ଟିକେ କେନ୍ତା ଫିସ୍ ଫିସ୍ ହେଇଛେ ଯେ। ଦେଖୁନ୍। ଦାଲ୍ର। ଦେଖ। ये है मेरा, ये मेरा है। ये मांस को बाढ़ूंगी मैं। ର, ମୋର୍ ହାତେ ଗୁଡ଼େ ବାଜବା। ଛିଟକା ଗିନାଟା କେନ ଗୋଟେ। କାଣା ହେନ୍ତା କରୁଛୁ? ଟିକେ ବି ଥାପେ ରହି ନି ପାରୁ 10 ମିନିଟ୍ ବି। ଏତ୍କି ତାର୍ ହାତ ଗୁଟି କରି ବୁଲୁଛୁ। ଟିକେ ଟେକି ଦେବି ତ। ଡବା ବାଲା ଡା। କେତେ ଅଛି ଏଟା ଦେଖ କଲେ। ହେଲା। ସବୁ ଝୋଲଟା ଦେଇଗଲ। ତୋ ବାପା ଦାଇଲ୍ ନାଇଁ ଖାନ୍, ଝୋଲ୍ ଟିକେ ନି ଦେମି। ଏଟା ଦୁଇ ଭାଗ କରିଦେ। ଗୋଟେ ଦେ ତୋର ଲାଗି, ତୋର ଦିଦି ଆଉ ମୁଇଁ। ମୁଇଁ ଝୋଲ୍ ନି ହେଲେ ବି ହେବା, ତା ହାତକୁ ଝୋଲ୍ ଟିକେ ଦେମି। ତୋ ବାପା ଲାଗି ନେଇକି ଛାଡ଼ିଦେବୁ କି? ଆଗଲେ ସେ ତାକୁ ତ ଦେଇକରି ଆସ। ସେ ତାକୁ ତ? ବାପା ତ ପଛେ ହେଲେ ବି ଦେବା। ହଁ, ଦେ, ଏଇଟା ନେଇ ଦେ, ଛାଡ଼ିକିରି ଆଣି ଯା। ଆଉ ହେଲେ ଧର। ବଡ଼ କର। ନିନି। ଏ ନିନି। ନେଇଦେ ତୋ ବାପାର୍ ଲାଗି ଏଇଟା। ଭାତ ଆଉ ଗୁଟା ବି ଦେଇଦେଇଥିସି। ହଁ, ର, ଭାତ ଆଉ ଟିକେ ଦେଇଦେଇଥିସି। ଆଗଲି ଭାତ ଦୁଇ ଜଣ ଗୋଟରା ନେଇଯିସି। ସବୁ ଭାତ ଗୁଡ଼ା ଛାଡ଼ି। ତାରପରେ ବାବା।